Hello friends, welcome to Kalyan Babu vlog. ଆଜିର୍ ଇ ନୂଆ ଭ୍ଲଗ୍କୁ ଆପଣଙ୍କୁ ସ୍ୱାଗତ କରୁଛେଁ। ଆଉ ଆଜି ଆମେ ବୁଲମା ପତୁରା ଡ୍ୟାମ୍ରେ, ପତୁରାର ସେ ପାର୍କ ଯିମା ଆଉ ପତୁରା ଡ୍ୟାମ୍ରେ ବୁଲାମି ଆପଣଙ୍କୁ। ପତୁରାର ମନ୍ଦିର ଯେନ୍ଟା ଶିବ ଭଗବାନଙ୍କର ଅଛେ, ସେନ ବୁଲାମି। ଆଉ ଇନ ବିଭିନ୍ନ ପ୍ରକାର ଭଲ୍ ଭଲ୍ ଜିନିଷ୍ ମାନେ ମିଲସି, ସବୁ ଆପଣଙ୍କୁ ଦେଖାମି ଇ ଭିଡ଼ିଓରେ। ଚାଲୁନ୍ ଦେଖମା ଆଗକୁ। ତ ଫ୍ରେଣ୍ଡସ୍, ମୁଇଁ କଟାବାଞ୍ଜିରୁ ଆଇଲି ପତୁରା। ତ ମତେ ଲାଗଲା 3 ଘଣ୍ଟା ପାଖାପାଖି, ବେଲେ 2.5 ଘଣ୍ଟା ଲାଗ୍ସି, 3 ଘଣ୍ଟା ପାଖାପାଖି ଲାଗଲା। ମୁଇଁ ରାସ୍ତାରେ ଅଟକି ଅଟକି ଆଇଲି। ଆଉ କଟାବାଞ୍ଜିରୁ ପତୁରା 87 କିଲୋମିଟର ଅଛେ, 87 କିଲୋମିଟର, ମାନେ 90 ପାଖାପାଖି ଅଛେ। ଆଉ ଆପଣ ଯଦି କଟାବାଞ୍ଜିରୁ ଖାଲି ନୂଆପଡ଼ା ଆସବେ ବେଲେ 77 କିଲୋମିଟର ଅଛେ। ଆରାମସେ ଆପଣ ଆସବେ ଆଉ ଦେଖବେ, ଭଲ୍ ଜାଗା ଅଛେ ପତୁରାରେ, ଫିଲ୍ କରବେ ଇନ। ଚାଲୁନ୍ ଆଗକୁ ଦେଖମା। ଭିଡ଼ିଓଟା ଭଲ୍ ଲାଗବା ବେଲେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ ବି କରବେ। ଚାଲୁନ୍ ଦେଖଉଛେଁ ଆପଣଙ୍କୁ ପତୁରା ଆଜି, ଭଲ୍ ଲାଗବା। ଇନ ଶିବ ଭଗବାନକୁ ପୂଜା କରାହେସି। ଆଉ ବୋଲବମ୍ ସିଜନରେ ଇନ ବୋଲବମ୍ ବି ଆଏସନ୍ ବହୁତ। ମୁଇଁ ବି ନିଜେ ଆଇଥିଲି, ଗୁଟେ ଦୁଇ ବର୍ଷ ଆଇଛେଁ। ଆଉ ବହୁତ ବଢ଼ିଆ କରି ଇନ ଜାଗା ଅଛେ। ପିକନିକ୍ ତ ବହୁତ ଲୋକ ଆଏସନ୍ ଇନ। ପିକନିକ୍ ସ୍ପଟ୍ ବି ଆପଣଙ୍କୁ ଦେଖାମି। ଆଉ ପାର୍କ ଅଛେ, ପାର୍କ ବି ଦେଖାମି। ଆଗକୁ ଆଗକୁ ଦେଖୁନ୍, ସବୁ ଜିନିଷ୍ ଅଛେ, ସବୁ ଜିନିଷ୍କୁ ଆପଣଙ୍କୁ ଭଲ୍ କରି ଦେଖାମି ଇନ। ଆଉ ମୁଇଁ ଯେବେ ଯେବେ ବି ପତୁରା ଆଇଛେଁ, ମତେ ବହୁତ ଶାନ୍ତି ଲାଗ୍ସି ଇ ଜାଗାଟା, ବହୁତ ବଢ଼ିଆ ଲାଗ୍ସି। ଆଉ କିଛି ବି ପ୍ରୋବ୍ଲେମ୍ ହଉ, କିଛି ବି ହେଲେ ଯଦି ଆପଣ ଇନକେ ଆସବେ, ଆପଣଙ୍କୁ ବହୁତ ଶାନ୍ତି ଫିଲ୍ ଲାଗବା। ଏ ମନ୍ଦିରଟା ଯେନ୍ ଦେଖୁଛନ୍, ଏଟା ହଉଛେ ଶିବ ଭଗବାନଙ୍କର ମନ୍ଦିର। ଭିତରେ ଶିବଙ୍କର ପୂଜା କରାହେସି। ଆଉ ତାଙ୍କର ବାହାରେ ରାଇଟ୍ ସାଇଡ୍‌କେ ପରଶୁରାମ ଅଛନ୍, ଆଉ ଲେଫ୍ଟ ଆଡ଼କେ ହନୁମାନ ଭଗବାନ ଅଛନ୍। ଏଟା ହଉଛେ ମନ୍ଦିର ପ୍ରବେଶ କରବେ ଜାଗାଟା। ଜଷ୍ଟ ମନ୍ଦିରର ଆଗାଡ଼େ ନନ୍ଦୀ ମହାରାଜଙ୍କର ଗୁଟେ ମୂର୍ତ୍ତି ଅଛେ। ସେ ମୂର୍ତ୍ତିଟାକୁ କହେସନ୍ କି ପ୍ରତି ବର୍ଷ ବଢ଼ସି ଏ ମୂର୍ତ୍ତିଟା ବୋଲିକରି କୁହାଯାଇଛି। ତାପରେ ଜଷ୍ଟ ମନ୍ଦିରର ରାଇଟ୍ ସାଇଡ୍‌କେ ଗୁଟେ ରାସ୍ତା ଯାଇଛେ, ମନ୍ଦିରର ପଛଆଡ଼କେ ଯିବାର ଲାଗି। ପଛଆଡ଼େ ପୁରା ଖୁଲା ଅଛେ, ମାନେ ବଢ଼ିଆ ଫ୍ରି ଜାଗା ଅଛେ, ବସି ପାରବେ ସିଆଡ଼କେ। ଚାଲୁନ୍, ସିଆଡ଼କେ ବି ଆପଣଙ୍କୁ ନେମି, ଦେଖମା। ମନ୍ଦିରର ପଛଆଡ଼କେ ମୂର୍ତ୍ତି ମାନେ ବି ଅଛେ, ସେଟା ବି ଦେଖାମି ଆପଣଙ୍କୁ। ଏଟା ହଉଛେ ଖାଲି ଜାଗାଟା, ପୁରା ବଢ଼ିଆ ବସବାକେ ଇନ ଚୌକି ମାନେ, ଚେୟାର ମାନେ ଅଛେ, ଯେନ୍ ପାର୍କିଂ ସାଇଡ୍‌ରେ ରହେସି, ସେଟା ଚେୟାର। ଜଷ୍ଟ ଇଟା ମନ୍ଦିରର ପଛଆଡ଼େ ହିଁ ଅଛେ ମୂର୍ତ୍ତି ମାନେ, ଯେନ୍ଟା ଆପଣଙ୍କୁ ଦେଖଉଛେ। ଆମର୍ ପତୁରାରେ ଧର୍ମଶାଳାର ବି ସୁବିଧା ଅଛେ। ଇନ ଆପଣଙ୍କୁ ପ୍ରସାଦ ବି ଦିଆଯାଏସି, ଯେନ୍ଟା କି ଆମେ ଭୋଜନ କହୁଛୁଁ, ସେଟା କିଛି ପଇସା ଦେବାକୁ ପଡ଼୍ସି ତାର୍ ଲାଗି। ଆଉ ଧର୍ମଶାଳାରେ ଆପଣ ରହିପାରବେ ଆରାମସେ, ବଢ଼ିଆ ଜାଗା ଅଛେ। ତ ଏବେ ଯିମା ଆମେ ଆଗକୁ, ଚାଲୁନ୍, ସେ ଯେନ୍ ବଡ଼ ହନୁମାନ ଭଗବାନ ଅଛନ୍, ଠିଆ ହେଇଛନ୍, ଆଉ ଅସୁର ମୁଣ୍ଡଟେ ଯେନ୍ଟା ଅଛେ, ସେନ୍‌କେ ଯିମା। ଦେଖାମି, ସେ ଆର୍ ତଲ୍ ବି ଅଛେ ଜାଗାମାନେ, ସେ ଜାଗାମାନକୁ ବି ଆପଣଙ୍କୁ ନେଇକରି ଯିମି ଏବେ। ତ ଫ୍ରେଣ୍ଡସ୍, ଆମେ ଆପଣମାନଙ୍କୁ ପତରାର ଯେନ୍ ଯେନ୍ ମନ୍ଦିର ଅଛେ, ସେ ମନ୍ଦିରମାନଙ୍କୁ ଦେଖଉଛେଁ। ଆଉ ଭଲ୍ ଲାଗୁଛେ, ଆପଣମାନେ ଆସବେ। ଇଟା ହଉଛେ ଶ୍ରାବଣ ମାସ ସରଲା ପରେ 2-4 ଦିନ ଗଲା ପରେ ଆମେ ଆଇଛୁଁ ବେଲକେ ଭଲ୍ ଲାଗୁଛେ। ବର୍ଷା ଫର୍ଷା ନାଇଁ ହେବାର୍। ଆପଣ ଡ୍ୟାମ୍ ବି ଦେଖାଲି, ଆଉ ସେ ଗେଟ୍ ଆଡ଼କେ ତ ଯାଇ ନାଇଁ ଦେବାର୍ ଇହାଦେ, ନା ହେଲେ ଗେଟ୍ ଆଡ଼େ ବି ଦେଖେଇ ଦେଇଥି। ଫେର୍ ବି ଆପଣଙ୍କୁ ଟିକେ ଝଲକ ଦେଖେଇ ଦେଇଛେଁ ତଲ୍ ଆଡ଼କୁ ଯାଇକରି, ବେଲକେ ଭଲ୍ ଲାଗୁଛେ। ପାଏନ୍ ନାଇଁ ଢିଲବାର୍ ତାଲ୍, ଆଉ ବହୁତ ବଢ଼ିଆ ଇହାଦେ ଜାଗା ଅଛେ। ଆପଣମାନେ ଆସୁନ୍, ଭଲ୍ ଲାଗ୍ବା, ପତରା ବୁଲି କରି ଯିବେ। ଆହୁରି ଭଲ୍, ମାନେ ଫ୍ୟାମିଲି ସାଙ୍ଗେ ଆସଲେ ଆହୁରି ଭଲ୍ ହେବା, ଟିକେ ବୁଲି କରି ଯିବେ, ଏନ୍ଜୟ କରି। ଚାଲୁନ୍। ଆମେ ଯେତେବେଲେ ଏଇ ଭିଡ଼ିଓଟା ସୁଟ୍ କରିଥିଲୁ, ହେତ୍କି ବେଲେ ବହୁତ ଖରା କରୁଥିଲା ଆଉ ବହୁତ ଟାଇମ୍ ବି ହେଇଯାଇଥିଲା ନ, 12, 1, 2, 1 ପାଖାପାଖି ହେଇଯାଇଥିଲା ନ। ତାର୍ ଲାଗି ଖରାରେ ହାଲତଟା ବହୁତ ଖରାପ ଥିଲା। ଫେର୍ ବି ଆପଣଙ୍କୁ ଦେଖଉଛେଁ ଜାଗା ମାନେ ବହୁତ। ଇହାଦେ ତ ଅଧା ଭିଡ଼ିଓ ସରିଛେ ଆଉ ଅଧା ବାକି ଅଛେ। ତ ଚାଲୁନ୍, ପତରାର ପାର୍କ ଦେଖାମି ଆପଣଙ୍କୁ, ସେ ପାର୍କକୁ ବୁଲେଇ ନେମି। ଆଉ ସେନର ଜାଗା ବେଲେ ଆମେ ଲକଡାଉନ୍ ପରେ ଆସିଥିଲୁ, ତ ସେଥିର୍ ଲାଗି ସେ ଜାଗାକୁ ସାଫ ସଫେଇ ନାଇଁ କରିଥାଇ, ଫିର୍ ବି ଭଲ୍ ଲାଗୁଥିଲା। ଚାଲୁନ୍ ଦେଖାମି ଆଗକୁ। ତ ଏବେ ମୁଇଁ ମନ୍ଦିରର ଯେତେ ଏରିଆ ଥିଲା ସବୁ ଦେଖାଲି ଆପଣଙ୍କୁ। ଏବେ ମୁଇଁ ପାର୍କକୁ ନେଇକରି ଯିମି, ପାର୍କରେ ଯେତେ ଜାଗା ଅଛେ ସବୁ ଦେଖାମି। ତାର୍ ପରେ ସେ ଯେନ୍ ଆଡ଼େ ଗେଟ୍ ଅଛେ, ସେ ଗେଟ୍ ବେଲେ ଯେନ୍ ପାଣି ଢିଲସନ୍ ଗେଟ୍ ଡ୍ୟାମ୍ରୁ, ସେ ଆଡ଼କେ ଯିମି। ସେ ଆଡ଼େ ବନ୍ଦ ଅଛେ ବୋଧେ, ଫେର୍ ବି ଆପଣଙ୍କୁ ଦେଖାମି, ଚାଲୁନ୍। ମାମା, ଯିମା। ତ ଆମେ ଏବେ ପାର୍କ ପହଞ୍ଚିଗଲୁ। ଇନ ଜଣ ପ୍ରତି 10 ଟଙ୍କା, 20 ଟଙ୍କା ହିସାବରେ ଆପଣଙ୍କୁ ଟିକେଟ୍ ନେବାକୁ ପଡ଼୍ସି। ଆଉ ଟିକେଟ୍ ନେଲା ପରେ ଆପଣ ପାର୍କ ଭିତରକୁ ଏଣ୍ଟ୍ରି କରିପାରବେ। ତ ଚାଲୁନ୍, ଏବେ ଭିତରକୁ ଯିମା। ଟିକେଟ୍ ତ ହେଇଗଲା। ଯେତେବେଲେ ଆମେ ଆଇଛୁଁ ପାର୍କକେ, ବେଲେ ଏଟା ଲକଡାଉନ୍ ପରେ ପରେ ହିଁ, ଯେନ୍ ଲାଷ୍ଟ ଲକଡାଉନ୍ ଥିଲା, ତାର୍ ପରେ ଆଇଥିଲୁ। ତାର୍ ଲାଗି ଇନ ସାଫ୍ ସଫେଇ ଷ୍ଟାର୍ଟ କରିଥିଲେ ଏବେ ଏବେ। ଆଉ ସାଫ୍ ସଫେଇ କରୁଥିଲେ ବେଲକେ ଆମେ ପାର୍କକେ ଆସିଛୁଁ। ବହୁତ ବଢ଼ିଆ ଲାଗୁଛେ, ଏନ୍ଜୟ କରୁଛୁଁ। ଚାଲୁନ୍, ଆପଣଙ୍କୁ ବି ଦେଖାସି। ପାର୍କ ବହୁତ ବଡ଼ ଅଛେ ଇନ, ଆଉ ଜାଗା ବି ବଢ଼ିଆ ଅଛେ। ଝୁଲବାର୍ ଲାଗି ଦୁଲି ଅଛେ, ବସବାର୍ ଲାଗି ଜାଗା ଅଛେ, ଠିଆ ହେବାର୍ ଲାଗି, ସବୁ ଜିନିଷ୍ ଲାଗି ଇନ ଜାଗା ପାଇବେ। ଯେନ୍ ଡ୍ୟାମ୍ ପାଖେ ଗୁଟେ ରହିଛେ ପାର୍କଟେ, ସେ ପାର୍କରେ ଆଇଛୁଁ। ଆଉ ଇନ ଭଲ୍ ଭଲ୍ ଜାଗା ଅଛେ। ଆପଣଙ୍କୁ ଇହାଦେ ଇଟା ଦେଖାସିଁ ତାଲ୍, ତାପରେ ପତୁରାକେ ନେମି, ଆର୍ ସେ ଡ୍ୟାମ୍ ବି ଦେଖାମି ଆପଣଙ୍କୁ, ମନ୍ଦିର ବି ଦେଖାମି। ବେଲେ ଆମେ ପାର୍କରେ ଆଇଛୁ ବେଲକେ ଜହ ଭିଡ଼ ନାଇଁନ, ଖାଲି ଅଛନ୍, ତାର୍ ଲାଗି ଆପଣଙ୍କୁ ଜହ ନାଇଁ ଦେଖେଇନ, ଯାହା ପାରମି ସେତ୍କି ଦେଖାଲି। ଚାଲୁନ୍ ଏବେ। ଏ ଟାଇମଟା ଏନ୍ତା ଥିଲା, ବହୁତ ଖରା କରୁଥିଲା, ଫିର୍ ବି ଖରାରେ ବୁଲି ବୁଲି ପାର୍କକୁ ଦେଖାବାର ଇଚ୍ଛା ହଉଥିଲା। ଆଉ ପାର୍କ ଯେତେ ଦେଖିଲେ ବି ଭଲ୍ ଲାଗୁଥିଲା। ତାର୍ ଲାଗି ଏକା ଆମେ ପାର୍କରେ ବୁଲି ବୁଲି ଖରାରେ ବି ଦେଖେଇଛୁଁ ଆପଣଙ୍କୁ। ତାପରେ ପାର୍କରୁ ଯେନ୍ତା ସିଧା ସିଧା ଆର୍ ଗୁଟେ ରାସ୍ତା ଅଛେ ବାହାରବେ, ବେଲେ ଇଟା ଜଙ୍ଗଲ ଉପରକୁ ଯାଏସି ରାସ୍ତାଟା। ତ ଆମର୍ ଟାଇମ୍ ହେଇଯାଇଥିଲା ନ, ହେତାର୍ ଲାଗି ଆମେ ନାଇଁ ଯାଇ ଉପରକୁ। ଆଉ ଆପଣମାନଙ୍କୁ ଭିଡ଼ିଓଟା କେନ୍ତା ଲାଗଲା ଆପଣ କହବେ କମେଣ୍ଟରେ, ଆଉ ଭଲ୍ ଲାଗଲା ବେଲେ ଲାଇକ୍ଟେ, ସେୟାରଟେ ଆଉ ସବସ୍କ୍ରାଇବଟେ ସିଓର କରିଦେବେ। ତାପରେ ଏବେ ଆପଣଙ୍କୁ ମୁଇଁ ତଲକୁ ନେଇକରି ଯିମି। ଇନୁ ଆର୍ ତଲକୁ ଅଛେ ଆମର୍ ଯେନ୍ ଗେଟ୍ ଅଛେ, ମେନ୍ ଗେଟ୍ଟା, ସେ ଗେଟ୍ରେ ପାଣି ଯେନ୍ ଛଡ଼ା ହେସି, ସେନ ଯିମା। ସେନ ସୁଖା ଅଛେ, କିଛି ଏନ୍ତା ନାଇଁନ। ଫେର୍ ବି ଆପଣଙ୍କୁ ଦେଖେଇଦେମି କେନ୍ତା କରି ଯିବେ, କେନ୍ ଆଡ଼ୁ ଯିବେ। ଦୁଇଟା ରାସ୍ତା ଅଛେ। ଉପର ଆଡ଼ୁ ଯିବାର୍ ଲାଗି ଆପଣଙ୍କୁ ପରମିସନ୍ ନେବାକୁ ପଡ଼୍ସି, ଆଉ ସେନ ଗେଟ୍ ବନ୍ଦ ଅଛେ, ଯେନ୍ଟା ଗୁଟେ ଗେଟ୍ ଥିସି ଭିତରକୁ ଯିବାର୍ ଲାଗି, ସେ ଗେଟ୍ଟା ବନ୍ଦ ଅଛେ। ତ ଆମେ ତଲ୍ ଆଡ଼ୁ ଯାଇଥିଲୁ, ତଲ୍ ଆଡ଼ୁ ଖୁଲା ଅଛେ। ତାପରେ ହେ ଆଡ଼େ ଆପଣଙ୍କୁ ପାଣି ନାଇଁ ଛାଡ଼ବାର୍ ତାଲ୍, ଯେନ୍ ପାଣି ଛଡ଼ା ଗେଟ୍ରେ ପାଣି ଛାଡ଼ସନ୍, ହେ ଆଡ଼େ ନାଇଁ ଛାଡ଼ବାର୍। ଫେର୍ ବି ଆପଣଙ୍କୁ ତଲ୍ ଆଡ଼ୁ ଦେଖେଇ ଦଉଛେ ସେ ଡ୍ୟାମ୍ଟାକୁ।